ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୋର୍ ଚ୍ୟାନେଲରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜିର୍ ଭିଡିଓରେ ଆମେ ପଲିଥିନ୍‌ରେ ଚପଲ ଷ୍ଟାଣ୍ଡ କେନ୍ତା ବନାମା, ସେଟା ଜାନବାର୍‌କେ ପାଏମା। ତ ଦେଖୁନ୍ ଫ୍ରେଣ୍ଡମାନେ, ଆପଣଙ୍କର୍ ପାଖେ ହଉ କି ସମସ୍ତଙ୍କର୍ ପାଖେ ତ ଏନ୍ତା ପଲିଥିନ୍ ଥିସି। ଆମେ କେନ୍ସି ବି ସାମାନ କିଣି ଆନସୁଁ କିରାନା ଦୁକାନରୁ ବେଲେ ଆମକୁ ଏନ୍ତା ପଲିଥିନ୍‌ରେ ସାମାନ ଦେଇଥିସନ୍। ତ ଆମେ ଏନ୍ତା ପଲିଥିନ୍‌ମାନକୁ ବେକାର ଭାବିକରି ପୁଡ଼େଇ ଦେସୁଁ, ନେଲେ ଆମେ ଫିକି ଦେସୁଁ। ତ ଏନ୍ତା ନି ପୁଡ଼େଇ କରି କି ନି ଫିକି କରି ଆମେ ୟୁଜ୍‌ରେ ଲଗାମା। ତ ଦେଖୁନ୍, ଏନ୍ତା ଆମେ ପଲିଥିନ୍‌ମାନକୁ ଘରେ ସାଇତି କରି ରଖିଥିମା। ଚାଲୁନ୍, ଆମେ ଭିଡିଓଟାକେ ଷ୍ଟାର୍ଟ କର୍ମା। ତ ଦେଖୁନ୍, ଏନ୍ତା କପଡ଼ା ଗୁଟେ ନେଇଯିବେ, ଯେନ୍ତା କପଡ଼ା ବି ହଉ ଆପଣମାନେ ନେଇଯିବେ। ତ ମୁଇଁ ଏଟା ଶାଢ଼ୀର ଏନ୍ତା ଥିଲା, ତ ମୁଇଁ ସେ ଶାଢ଼ୀର କପଡ଼ାଟେ ନେଇଯାଇଛେଁ। ଆପଣମାନେ ପ୍ୟାଣ୍ଟର କପଡ଼ା ହଉ କି ଡ୍ରେସ୍‌ର କପଡ଼ା, ଯେନ୍ସି ବି କପଡ଼ା ଆପଣଙ୍କର୍ ପାଖେ ଥିବା, ହେନ୍ତା କପଡ଼ାଟେ ନେଇଯିବେ। ଆଉ ଦେଖୁନ୍, ଏତ୍କି ସାଇଜର ଏନ୍ତା ସାଇଜ କରି ତାହାକେ ସାଇଜ କରିଦେବେ। ଆଉ ହେଙ୍ଗର ଗୁଟେ ନେଇଯିବେ। ଦେଖୁନ୍, ହେଙ୍ଗରରେ ଆମେ କପଡ଼ାକେ ଏନ୍ତା ହିସାବେ ରଖିଦେମା। ଦେଖୁନ୍, ଏନ୍ତା ହିସାବେ ଆପଣମାନେ ଏଟାକେ ହେଙ୍ଗରରେ ଏନ୍ତା ଦେଇଦେବେ। ଏଟା ଏନ୍ତା ସିଧା କରି ଆପଣମାନଙ୍କୁ ଦେଖଉଛେଁ। ତ ଦେଖୁନ୍, ମୁଇଁ ଏଟା ଷ୍ଟେପଲର ନେଇଯାଇଛେଁ। ଆଉ ଷ୍ଟେପଲରଥି ଆମେ ଏ କପଡ଼ାକେ ଏନ୍ତା ଷ୍ଟେପ୍ କରିଦେମା। ଦେଖୁନ୍, ମୁଇଁ ଏଟା କେନ୍ତା ହିସାବେ ଏନ୍ତା ଷ୍ଟେପଲର କରୁଛେଁ। ତ ଆପଣମାନେ ହାଥେ ବି ସିଲେଇ ପାରବେ, ନେଲେ ସିଲେଇ ମସିନରେ ବି ସିଲେଇ ପାରବେ। ତ ମୁଇଁ ଏଟା ଷ୍ଟେପଲରରେ ଏନ୍ତା ଷ୍ଟେପ୍ କରିଦଉଛେଁ, କାଣା କି ଷ୍ଟେପଲରରେ ବି ବହୁତ ବଢ଼ିଆ ମଜବୁତ ରହେସି। ତ ଦେଖୁନ୍, ଏନ୍ତା ଷ୍ଟେପଲର କରି ସାରଲା ପରେ ଆମେ ତାହାକେ ଦେଖୁନ୍, ଏନ୍ତା ତିନ୍ ସାଇଡ୍ ଲଗେଇଦେଲି, ତିନିଟା ସାଇଡ୍ ଆଡ଼େ। ଆଉ ଏନ୍ତା ତିନିଟା ଦେଇଦେଲେ ବହୁତ ହି ମଜବୁତ ରହେବା। ତ ଏଟାକେ ଏନ୍ତା ସିଧା କରିଦେମା। ତାର୍ ପରେ ଯେନ୍ ପଲିଥିନ୍‌କେ ଆମେ ସାଇଜ କରି ରଖିଥିଲା, ସେଟା ଆମେ ବ୍ୟବହାର କର୍ମା। ତ ଦେଖୁନ୍, ଏନ୍ତା ହିସାବେ ପଲିଥିନ୍‌କେ ରଖିଦେବେ ଆଉ ଷ୍ଟେପଲର କରିଦେବେ। ଦେଖୁନ୍, ଏନ୍ତା ଯେନ୍ ହ୍ୟାଣ୍ଡଲ୍ ଥିସି, ସେଟାକେ ଆମେ ଷ୍ଟେପଲର କରିଦେମା ଦୁହି ସାଇଡ୍ ଆଡ଼େ। ଦେଖୁନ୍, ଏଟା ଗୁଟେ ଆମେ ଷ୍ଟେପଲର କରି ସାରଲା ପରେ ଆମେ ଏନ୍ତା ଆଉ ଗୁଟେ ପଲିଥିନ୍‌ଟେ ନେଇଯିମା, ଆଉ ଏନ୍ତା ସାଇଜ୍ ହିସାବେ ଆମେ ପଲିଥିନ୍‌କେ ରଖିଦେମା, ଆଉ ଇଟାକେ ବି ଆମେ ଏନ୍ତା ଷ୍ଟେପଲର କରିଦେମା। ଆଉ ଆମେ ଯେନ୍ତା ହିସାବେ କପଡ଼ା ନେଇଥିମା, ହେନ୍ତା ଆମକୁ ପଲିଥିନ୍ ଲାଗ୍‌ବା। ତ ଦେଖୁନ୍, ଇଟା ଆଉ ଗୁଟେ ଏନ୍ତା ପଲିଥିନ୍ ଦେଇକରି ଇଟାକେ ବି ଏନ୍ତା ଷ୍ଟେପଲର କରିଦେବି। ତ ମୁଇଁ ଏଡ଼କି ସାଇଜର କପଡ଼ା ନେଇଛେଁ, ତ ମତେ ଚାରଟା ପଲିଥିନ୍ ଇଥି ଲାଗୁଛେ। ଆପଣମାନେ ଲମ୍ବା ସାଇଜର ନେବେ କପଡ଼ା ହେଲେ ବେଶୀ ପଲିଥିନ୍ ଲାଗ୍‌ବା। ତ ଦେଖୁନ୍, ଏନ୍ତା ହିସାବେ ଏନ୍ତା ଷ୍ଟେପଲର କରିଦେମା। ଦେଖୁନ୍, ଏଟା ଷ୍ଟେପଲର କରି ସାରଲା ପରେ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ ଚପଲ ଆମେ କେନ୍ତା ରଖମା। ଦେଖୁନ୍, ଆମର୍ ଚପଲମାନଙ୍କୁ ଆମେ ଏନ୍ତା ହିସାବେ ଭରିଦେମା। ଆମେମାନେ କେନ୍ ଜାଗାରେ ଭାଡ଼ା ରହୁଥିମା କି ଆମର୍ ପାଖେ ଚପଲ ଷ୍ଟାଣ୍ଡ ନି ଥିବା ହେଲେ ଆମେ ଏନ୍ତା ପଲିଥିନ୍‌ରେ ଚପଲମାନଙ୍କୁ ରଖମା ଆଉ ଆମେ ଚପଲ ଷ୍ଟାଣ୍ଡ ବନେଇକରି ୟୁଜ୍ କର୍ମା। ତ ଦେଖୁନ୍, ଇଟା ଏନ୍ତା ତିନ୍ ସାର୍ ଇଟା ଭରିଦେଲି। ତାର୍ ପରେ 4 ନମ୍ବର ପଲିଥିନ୍‌ରେ ବି ଆମେ ଚପଲ ଭରିଦେମା। ତ ଆମର୍ ଚାର୍ ସେଟ୍ ଚପଲ ଦେଖୁନ୍ ରହିଗଲା। ତ ଇ ଚପଲମାନଙ୍କୁ ଆମେ ତଲେ ରଖିଥିମା ହେଲେ ବିଖରା ବିଖରା ହେଇକରି ରହିଥିସି ଆଉ ଭଲ୍ ନି ଦିଶେ। ତ ଇଟା ଦେଖୁନ୍, ଆପଣମାନଙ୍କୁ ଦେଖେଇ ଦଉଛେଁ ଏନ୍ତା ଉଲେଇ କରି। ତ ଏନ୍ତା କାନ୍ଥିରେ ଆମେ ଉଲେଇ କରି ରଖମା। ଦେଖୁନ୍, ଏନ୍ତା କାନ୍ଥିରେ ରଖମା ହେଲେ ଆମର୍ ବହୁତ ବଢ଼ିଆ ଅର୍ଗାନାଇଜ୍ ହିସାବେ ରହିଯିବା। ତ ଆପଣମାନଙ୍କୁ ପାଖୁ ଦେଖେଇ ଦଉଛେଁ, ଦେଖୁନ୍ କେତେ ସୁନ୍ଦର, ଦେଖବାର୍‌କେ ବି ସୁନ୍ଦର ଲାଗୁଛେ ଆଉ ଆଉ ଆମର୍ ଘର୍ ବି ଅନସୁନା ନି ହୁଏ, ଅବସ୍ଥା ନି ହୁଏ। ତ ଏନ୍ତା ଚପଲ୍ ବି ଆମକୁ ଦେଖା ଯାଉଛେ, ଆମକୁ ଯେନ୍ ଚପଲ୍ ଦରକାର୍ ପଡ଼ବା ଆମେ ସେଟାକେ ବାହାର୍ ବି କରିପାରମା। ତ ଫ୍ରେଣ୍ଡମାନେ, ମୋର୍ ଇ ଆଇଡ଼ିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଆର୍ ନୂଆ କରି ମୋର୍ ଚ୍ୟାନେଲ୍‌ରେ ଆସିଛନ୍ ହେଲେ ଲାଇକ୍‌ଟେ କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ। ତ ଫ୍ରେଣ୍ଡମାନେ, ଆପଣମାନେ ବି ଏନ୍ତା ବନେଇ କରି ୟୁଜ୍ କରିପାରବେ। I Hope ଇ ଆଇଡ଼ିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା।